ଗୁଡ୍ ଇଭିନିଂ ଏଭ୍ରିୱାନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ, ଆପଣମାନେ ଭଲ୍ ଥିବେ। ଆଉ ଦେଖୁନ୍, ଏଇଟା ହଉଛି ଗୋଟେ ତାମାନେ ଆମର୍ ଜୀବନର ସବୁଥିରୁ ବଡ଼ ତାମାନେ ଦୁର୍ଘଟଣା ହଉଛି। ଆରୁ ମୋର୍ ଦାଦାର ଯେନ୍ ଖରାପ ହେଇଗଲା, ଆକ୍ସିଡେଣ୍ଟରେ ଯେନ୍ ଖରାପ ହେଇଗଲା, ତାର୍ ବର୍ଷିକିଆ ଏଟା ଦେଖୁ ଦେଖୁ ବର୍ଷେ ହେଇଗଲା। ବୋଲେ ଆମେ ଏଇଟା କମ୍ ଲୋକ୍ ଡାକିକରି ଗୋଟେ ବର୍ଷିକିଆଟେ କରିଦେଲୁ। ଆଉ ମୋର୍ ବାପା ଏଇଟା ଗୋଡ଼ ଗୁଡ଼ା ଧୋଉଛନ୍, ଜୁଏଁ ଭଞ୍ଜାର ଗୋଡ଼ ଧୋଉଛନ୍। ଏଇଟା ଦେଖୁନ୍, ନୀତି ନୀତି ତ କର୍ବାର୍ ଲାଗି ପଡ଼ବା। ଯେତେ ଖରାପ ଲାଗଲେ ବି, ଯାହା ହେଲେ ବି ଆମେ ଯଦି ରୀତିନୀତି ନେଇ କର୍ମା ବୋଲେ ନି ଚଲେ। ବାକି ଭଗବାନ ଆମର୍ ସାଙ୍ଗେ ତାମାନେ ଭଲ୍ ନି କଲେ। ଏଇଟା ଦାଦାର ଯେନ୍ ଆକ୍ସିଡେଣ୍ଟ ହେଇଗଲା, ଖରାପ ହେଇଗଲା ଦାଦା, ସେଥିଲାଗି ବୋଲିକିରି ନିକେ ଆମ ଘରେ ଆର୍ କେହି ବି ଆର୍ ଭଲ୍ସେ ତାହା କାହାକୁ ବି ଆର୍ ଭଲ୍ ନି ଲାଗ୍ବାର୍ ନ। ଆଉ ଏଇଟା ହେଦିନ ଏତେ ଖରାପ ଲାଗୁଥିଲା ଯେ ଆମର୍ ଜାଣିଛନ୍ କି ଆମର୍ ଆଠଟା ଭଉଣୀରେ ନିକେ ତାମାନେ ଆମର ଆମେ ମାନେ ଭଉଣୀ ମାନେ ଆଠଟା ନଅଟା ଭଉଣୀ, ଭଉଣୀମାନଙ୍କର ଭିତରେ ନିକେ ଗୋଟେ ନ ଭାଇ ଥିଲା, ଯେନ୍ଟାକି ଆମେ ବହୁତ ହି ତାମାନେ ଆମେ ଆମର୍ ଜୀବନରୁ ବି ଅଧିକା ତାକେ ବହୁତ ଭଲ ପାଉଥିଲୁ। ଆମର୍ ଲାଗି ସେ ଆମକୁ ବି ସେ ବହେନ ବୋଲେ ବହୁତ ସୌକି କରେ, ନାନୀ ବହେନ ବୋଲେ ତାର୍ ଜୀବନ କରିଥିଲା ସେ। ଆମେ ବି ତାକେ, ଆମେ ଆମ ଛୁଆମାନେ ବି ନିକେ ମାମୁଁ ବୋଇଲେ ଅଥା ହେଇଯାନ୍। ଏବେ ଗୋଟେ ବର୍ଷ ହଉଛେ ଯେନ୍ଟାକି ଦାଦା ବିହା ହେଇଥିଲା। ସେଟା ତ ମୋର୍ ଭାଇ ନିହେଁ ସେ, ସେଟା ମୋର୍ ଦାଦା ହେ। ଆଉ ଇଟା ଏବେ ବିହା ହେଇଥିଲା, ବର୍ଷେ ହେଲା। ବର୍ଷେ ବେଲେ ବର୍ଷେ 3 ମାସ ହଉଥିଲା ତାର୍ ବିହା ଆର୍ ସେ ଆକ୍ସିଡେଣ୍ଟରେ ଖରାପ ହେଇଗଲା। କହିଲା ବେଲ୍କେ ବି ନେଇକେ ତାମାନେ ପୁରା ତାମାନେ ଆଖିରୁ ଲହ ବାହାରି ଯାଉଛି, ଯେନ୍ଟା କହି ବି ନେଇ ହେବାର୍। ତାମାନେ ଭଗବାନ ଗୋଟେ ଏତେ ନିର୍ଦ୍ଦୟୀ ନେଇ ହେବାର୍ କଥା, ଆରୁ ଏତ୍କି ବଡ଼ ଘଟଣା ନେଇ ଘଟବାର୍ କଥା। ମତେ ଆମେ ତାମାନେ ଆମର୍ ସେ ତାମାନେ ତାର୍ ନାଁ ବି ହେନ୍ତା ଥିଲା। ତାର୍ ନାଁ ଆମର୍ ଘରକେ ଜାନିକେ ତାର୍ ନାଁ ବି ଦିଆ ହେଇଥିଲା। ଆର୍ ଆମକୁ ମାନଙ୍କୁ ବହୁତ ସୌକି କରେ। ତାମାନେ ଭଞ୍ଜା ବେଲେ, ଭଞ୍ଜା ଭାଞ୍ଜି ବେଲେ ବହୁତ ସୌକି କରେ। ଆରୁ ମୋର୍ ବୋହୂ ବି ବହୁତ ଭଲ୍ଟା ଥିଲେ। ଆମେ ଏବେ ଯେନ୍ ଏବେ ବିହା କରିଥିଲୁ, ସେ ବୋହୂ ବହୁତ ଭଲ୍ଟା। ଆରୁ କାଁ କର୍ମା, ଭାଗ୍ୟରେ ସେ ସବୁ ଜିନିଷ୍ ନେଇଥାଇ, ହେତ୍କି ନ ଏକା ଥିଲା ବୋଧେ ଭାଗ୍ୟରେ। ଏଇଟା ସମସ୍ତେ ଖାଉଛନ୍। ଦେଖୁନ୍, ଏଇଟା ଜୁଆଁମାନେ ସମସ୍ତେ ମିଶିକିରି ଖାଉଛନ୍। ତାପରେ ଏଇଟା ସମସ୍ତେ ଆମେ ଏତ୍କି ନ ଏକା କରିଥିଲୁ। ଏଇଟା ଘରେ ଘରେ ସମସ୍ତେ କରିଦେଲୁ। ମୁଇଁ ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। କେନ୍ତା ଲାଗ୍ଲା କାଣା, ମୋତେ ଭିଡ଼ିଓ ମାଧ୍ୟମରେ ଜଣାଇବେ। ଆର୍ ଭଗବାନଙ୍କୁ ଡାକିବେ ଯେ କେବେ ବି କାହାର ଜୀବନରେ ଏତେ ବଡ଼ ଘଟଣା ନାଇଁ ଘଟୁ।